Hello friends, welcome back to my channel. ତ ଆଜି ଆମେ ବନାମା ଚାଲୁନ୍ ଦୁଇଟା ମିଠା ରେସିପି। ତ ମୁଇଁ ଇଠାନେ ବନଉଛେଁ ଇନଷ୍ଟାଣ୍ଟ ବାଲା କାକରା ପିଠା। ସେଥିର୍ଲାଗି ଦେଖୁନ୍, 1 କପ୍ ସୁଜି ନେଇଯାଇଛେଁ। ତାରପରେ ମୁଇଁ ଇଠାନେ ଅଧା କପ୍ ଅଟା ନେଇଯିମି। ତାରପରେ ଇଠାନେ ଆମେ ଟିକେ ଗୁଟେ ପିଞ୍ଚ ହେବା ତାର ମାନେ ଲୁଣ ପକେଇଦେମା। ତାପରେ 1 ଟେବୁଲ୍ ସ୍ପୁନ୍ ଆମେ ଏଠାନେ ପାନମୁହୁରି ପକେଇଦେମା। ପାନମୁହୁରି ଦେଲେ କାଣା କି ତାର ଫ୍ଲେଭରଟା ବଢ଼ିଆ ଲାଗ୍ସି ଆଉ ଖାଇଲା ବେଲେ ପାଟିରେ ଲାଗୁଥିବା ବେଲେ ବହୁତ ଟେଷ୍ଟି ଲାଗ୍ସି। ତ ତାରପରେ ଆମେ ଏଥିରେ ଚିନି ଦେମା। ଆପଣ ଯେତେ ଚିନି ଖାଇବେ, ଯେତେ ମିଠା ଖାଇବେ, ହେତେ ଚିନି ଦେବେ। ତ ଏଟାକେ ଆମେ ପାଣି ଟିକେ ଦେଇକରି ଗୁଟେ ଭଲ୍ କରି ବ୍ୟାଟରଟେ ବନାମା, ପୁରା ପତଲା ବ୍ୟାଟରଟେ। ତ ଏଠାନେ ଆମର ବ୍ୟାଟର ବି ରେଡ଼ି ହେଇଗଲା, ଦେଖୁନ୍। ତାର କନସିଷ୍ଟେନ୍ସି ଏନ୍ତା ଏକା ରଖିବେ। ଆଉ ଏଟାକେ ଆମେ 5 ମିନିଟ୍ ଲାଗି ନା ଢାପିକିରି ଥୁଇ ଦେଇଥିବା, ତାକି ଭଲସେ ସେଟ୍ ହେଇଯିବା ତା ଏଇଟା। ତାରପରେ ଆମେ ତେଲ୍ ଗରମ କରିଦେମା, ଦେଖୁନ୍। ତେଲ୍ ଗରମ ହେଇ ସାରିଲା ପରେ ଦେଖୁନ୍, ଗୁଟେ ଚାମଚରେ ଆପଣ ଗୁଟେ ଗୁଟେ ଡୁଆ ଦେବେ, ତାର ମାନେ ଆପଣ ଯେନ୍ତା ମାଲପୁଆ ବନାସନ୍ ହେନ୍ତା ଟାଇପ୍‌ର କରବେ। ଦେଖୁନ୍, କେତେ ବଢ଼ିଆ ମସ୍ତ ଫୁଲିଛେ। ବହୁତ ଇଜିଲି ବନିଯାଏ ସେ ରେସିପିଟା, 10 ମିନିଟ୍ ଭିତରେ ହେଇଯିବା। ଯଦି ଘରକେ କିଏ ଗେଷ୍ଟ ଆସଲେ ବେଲେ ଆପଣ ଏଟା ଜଲ୍ଦି ଜଲ୍ଦି ବନେଇ କରି ଦେଇପାରବେ। ତ ରେଡ଼ି ହେଇଗଲା ଆମର୍ ଇନଷ୍ଟାଣ୍ଟ ବାଲା କାକରା ପିଠା, ଦେଖୁନ୍। ଆଉ କେନ୍ତା ଲାଗୁଛେ ମୋର୍ ରେସିପି ମାନେ, ପ୍ଲିଜ୍ କମେଣ୍ଟ ସେକ୍ସନରେ କମେଣ୍ଟ କରବେ। ଦେଖୁନ୍, କେତେ ବଢ଼ିଆ ହେଇଛେ ଆଉ ବହୁତ ବଢ଼ିଆ ବି ଲାଗୁଥିଲା ଏଇଟା ଖାଇଲା ବେଲେ। ତ ନେକ୍ସଟ ଯିମା ଆମର୍ ମିଠା ରେସିପି ଯେନ୍ଟା ବ୍ରେଡ଼ରେ। ଇଟା ହଉଛେ ଆମର୍ ହାଇଦ୍ରାବାଦର ଗୁଟେ ଫେମସ୍ ମିଠା ରେସିପି, ଡବଲ କା ମିଠା। ତ ଏଠାନେ ମୁଇଁ ବ୍ରେଡ଼ କ୍ୟୁବ୍ ମାନେ ନେଇଛେ ଆଉ ଛାଣିଦେଲି ତାକେ, ଦେଖୁନ୍। ତାରପରେ ଆମେ ଏଠାନେ ଚିନି ଶିରା ବନାମା। 1 କପ୍ ଚିନି ନେଇଗଲି, ସେଥିରେ 1 କପ୍ ପାଣି ଦେଇଦେଲି। ଏଠାନେ ମୁଇଁ କାଜୁକେ ବି ଫ୍ରାଏ କରିକି ରଖିଦେଇଥିଲି। ତ ଚିନି ଶିରାରେ ଆମେ ଏଠାନେ ଫୁଡ଼୍ କଲର୍ ଟିକେ ପକାମା, ତାର କଲର୍ ଲାଗି। ଆପଣ ଆପଣଙ୍କର ହିସାବେ ଯେନ୍ କଲର୍ ପକେଇ ପାରବେ ଏଥିରେ। ତାରପରେ ଆମେ ଯେନ୍ ବ୍ରେଡ଼କେ ଛାନିକି ରଖିଥିଲା, ସେଟାକେ ପକେଇଦେମା। ଏଇଟା 5 ମିନିଟ୍ ଏନ୍ତା ଚିନି ଶିରାରେ ରହିଲା ପରେ, ତାରପରେ ଆମେ ଏଥିରେ ଅଧ କପ୍ ଖଣ୍ଡେ କ୍ଷୀର ପକାମା। ତ ଏଠାନେ ଆମର ରେଡ଼ି ହେଇଗଲା ମିଠା। ଏଥିରେ ଆମେ କାଜୁ ଗାର୍ନିସ୍ କରିଦେମା, ଯେନ୍ ଫ୍ରାଏ କରିଥିଲା କାଜୁକେ। ତ ବହୁତ ଟେଷ୍ଟି ଲାଗ୍ସି ଫ୍ରେଣ୍ଡସ୍, ଇ ରେସିପି ଆପଣ ଟ୍ରାଏ କରବେ। ବ୍ରେଡ଼ର ତ ସବୁ ରେସିପି ମାନେ ଭଲ୍ ଲାଗ୍ସି, ବାକି ଇ ମିଠା ଟିକେ ଜରୁର ଟ୍ରାଏ କରବେ ଘରେ।